ଜୁହାର, ଜେ ମା ସମଲେଇ। ଆଉ ଇଟା କିନି ଆମେ ଗୁଟେ ଜାଗା ବାହାରୁଥିଲୁ ରେଡ଼ି ହେଇକରି। ଦେଖୁନ୍, ମୁଇଁ ସମ୍ବଲପୁରୀ ଶାଢ଼ୀ ଗୁଟେ ପିନ୍ଧିକରି ରେଡ଼ି ହେଇଯାଇଛେଁ। ତ ଏଟା ତାଲା ମାରିଦେଲି, ତାପରେ ଯାଉଥିଲୁ ତଲକେ ଏଇଟା ଆମେ। ଆଉ ହଜବେଣ୍ଡ ଯାଇଥିଲେ ଇନୁ ଗାଡ଼ି ଆନବାର୍ ଲାଗି। ତ କେନ୍କେ ଯାଉଛୁଁ ଯେ କିନି ଆମେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଦେଖବେ। ତ ଆପଣମାନେ ଭାବୁଥିବେ, ଏଛିନି ମୁଇଁ ଶାଢ଼ୀଟେ ପିନ୍ଧିଥିଲି ଆଉ ଫିର୍ ଏଇଟା କାଣା ଗୁଟେ ଡ୍ରେସ୍ଟେ ପିନ୍ଧି ପକାଲିନ ବୋଲିକିନା। ତ ଏକ୍ଚୁଆଲି ମୁଇଁ କିନି ତଲକେ ଗଲା ବେଲେ କିନି ବାବୁ ମୋର୍ ଦିହେ କିନି ପୁରା ପାଏନ୍ ପକେଇଦେଲା। ତ ପୁରା ଶାଢ଼ୀଟା ମୋର୍ ଉଦା ହେଇଗଲା। ତ ଫିର୍ ମୁଇଁ ପଲେଇ ଆସ୍ଲି ଉପରକେ ଆଉ ଚେଞ୍ଜ କରିଦେଲି ଆଉ ଡ୍ରେସ୍ ଗୁଟେ ପିନ୍ଧି ପକାଲି। ଲେଟ୍ ହେଇଥିଲାନ ବୋଲେ ଫିର୍ ଶାଢ଼ୀ ପିନ୍ଧବାର୍ ଲାଗି ଲେଟ୍ ହେବା ବୋଇଲି ଆଉ କିନି ପଲେଇ ଆସ୍ଲି ଡ୍ରେସ୍ଟେ ପିନ୍ଧିକରି। ତ ତାପରେ କିନି ପହେଲା ଇନ ମୁଇଁ କିନି ଗୁରସ୍ ଧୋଇଥିଲି, ଏଇଟା ପୁରା 2 ଲିଟର୍ ଗୁରସ୍ ଗୁଟେ ଡବାରେ ଫୁଟେଇ କରି। ଆଉ ମତେ କିନି ଏନ୍ତା ପଶୁ ପକ୍ଷୀମାନଙ୍କୁ ଖାଇବାର୍କେ ଦେବାର୍ ଲାଗି ବହୁତ ଭଲ୍ ଲାଗ୍ସି। ତ ମୁଇଁ କିନି ଇନ ଗୁରସ୍କେ ପୁରା ଫୁଟେଇକରି ଥଣ୍ଡା କରିଦେଇଥିଲି। ଆଉ ଆନିକରି ଇନ ଆମର୍ ଅଛନ୍, ପାଞ୍ଚଟା କୁକୁର୍ ଅଛନ୍। ତ ମୁଇଁ ଏମାନଙ୍କୁ ଦଉଥିଲି ଦନାମାନଙ୍କୁ ପିଇବାର୍ ଲାଗି। ତ ଡର୍ହେ କିନି ମାନେ ମୋର୍ ପାଖ୍କେ ନା ଆସୁଥାଇ, ଡରୁଥିଲେ। ମୁଇଁ ବି ତାହାକୁ ଡରୁଥିଲି, ସେମାନେ ବି ମତେ ଡରୁଥିଲେ। ତ ଏନ୍ତା ଟିକେ ଦୂର୍କେ ପଲେଇ ଆଇଲେ କିନି ସେମାନେ ଯାଇକରି ପିଉଥିଲେ। ଆଉ ଦନାରେ ପିଇଲା ବେଲେ କିନି ପଡ଼ି ଯାଉଥିଲା ସବୁଆଡ଼େ ତଲ୍ ଆଡ଼େ। ତ ଇନ ତିନିଟା କୁକୁର୍ ଥିଲେ କିନି, ଆଉ ଯୁଡ଼େ କୁକୁର୍ ଦେଖିକରି ମତେ ଦୌଡ଼ି ଦୌଡ଼ି ଇଆଡ଼େ ପଲେଇ ଆସିଥିଲେ ନ। ତ ଇନ କିନି ତାର୍ ବାପା କହିଲେ କି ନାଇଁ, ମୁଇଁ ଦେଇ ଦଉଛେଁ, ଦିଅ, ତମେ ନାଇଁ ଦିଅ, ନାଇଁ ଜାନବାର୍ ଦେଇ ବୋଇଲେ। ଆଉ ସେ ଦଉଥିଲେ। ଆଉ ପାଞ୍ଚଟା କୁକୁର୍ କିନି 2 ଲିଟର୍ ଗୁରସ୍ ପୁରା ସବୁ ପିଇଦେଲେ ପୁରା ପୁଛନୁ। ତାପରେ କିନି ଆମେ ଇଟା ପଲେଇ ଆସିଥିଲୁ ବଡ଼ ବଜାର, ସମଲେଇ ମନ୍ଦିର୍ ଭିତରକେ ଯେନ୍ ବଡ଼ ବଜାର କୁଷ୍ଟାପଡ଼ା ଅଛେ କିନି, ତ ସେନ୍କେ ପଲେଇ ଆସିଥିଲୁ। ଶାଢ଼ୀ ଗୁଟେ ନେବାର୍ ଥିଲା। ତ ଇଟା ହଉଛେ କିନି ଲଭଲି ହ୍ୟାଣ୍ଡଲୁମ୍। ତ ଇନ କିନି ଆମେ ଦେଖୁଥିଲୁ ଶାଢ଼ୀ ମାନେ ଇଟା। ତ ଦେଖୁନ୍, ଇ ଶାଢ଼ୀ ମାନେ କିନି ସବୁ 10,000, 11,000 ପ୍ଲସ୍ ଥିଲା। ତ ଆମେ ଯେନ୍ତା ଶାଢ଼ୀ ଖୋଜୁଥିଲୁ କିନି, ହେନ୍ତା ଶାଢ଼ୀ ବାକି ନାଇଁ ମିଲଲା। ତ ଭିଡ଼ିଓ ଟିକେ କରିକରି ଆପଣମାନଙ୍କୁ ଦେଖିଦେଇଛେଁ। ଆଉ ମୁଇଁ କିନି ଶାଢ଼ୀ ନା ଆନି କିଛି, ବାକି ଇନୁ ପଲେଇ ଆସ୍ଲୁ। ମୁଇଁ ଯେନ୍ତା ଶାଢ଼ୀ କହିଥିଲି ହେନ୍ତା ଶାଢ଼ୀ ନା ପାଇଲି, ତ ତାହାକୁ କହିଦେଇଛୁଁ, ଗୁଟେ ଆମେ ଅର୍ଡ଼ର କରିଦେଇଛୁଁ, ଆନିଦେବ ବୋଲିକରି, ତ ହଁ ବୋଲିଛନ୍। ତ ମୁଇଁ ଯେବେ ଶାଢ଼ୀ ଆନ୍ମି କିନି ଆପଣମାନଙ୍କୁ ଦେଖାମି, କେନ୍ ଶାଢ଼ୀ ଆନ୍ଲି, କେତେ ରେଟ୍ ପଡ଼ଲା ଯେ। ଆଉ ଇ ଶାଢ଼ୀ ମାନେ କିନି ସବୁ 10,000 ଉପରେ ଆଏ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ କିନି, ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍କେ କିନି ସବସ୍କ୍ରାଇବ୍ ଟିକେ କରିଦେବେ, ୟୁଟ୍ୟୁବ୍ ଚ୍ୟାନେଲ୍କେ। ମୁଇଁ ନୂଆ କରି ଭିଡ଼ିଓ ବନଉଛେଁ, ଆଉ ମୋର୍ ଭିଡ଼ିଓ କେନ୍ତା ଲାଗୁଛେ ଯେ ବତାବେ, ଆଉ ଇ ଶାଢ଼ୀ ମାନେ ବି କେନ୍ତା ଦିଶୁଛେ ବତାବେ। ତ ଦେଖୁନ୍, ପହେଲା ଯେନ୍ ଶାଢ଼ୀଟା ଦେଖାଲି କିନି, ହେ ଶାଢ଼ୀଟା ମତେ ଟିକେ ଭଲ୍ ଲାଗୁଥିଲା, ବାକି ମୁଇଁ ହେନ୍ତା ଧଡ଼ି ସପ୍ଟା ନାଇଁ ଆନେ ବୋଲି ନାଇଁ ଆନୁଥେଁ। ଭିଡ଼ିଓକେ ଏଣ୍ଡ କରୁଛେଁ। ଜୟ ମା ସମଲେଇ।